ନମସ୍କାର ଦର୍ଶକ ବନ୍ଧୁମାନେ, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଚାଲ ବନାମା ଭୁଜି ଷ୍ଟାଇଲ୍ର ଖିରି। ଖିରି ବନାବାର୍ ଲାଗି ପହେଲା 1 ଚାମୁଚ ଆମେ ଘିଅ ଦେମା। ଘିଅ ଟିକେ ମେଲ୍ଟ ହେଇ ଆସ୍ଲା ପରେ, ପିଘଲି ଗଲା ପରେ, ତାର୍ ପରେ ଆମେ 3 ଚାମୁଚ ଚିନି ଦେମା। ଚିନି ପିଘଲାବାର୍ ଲାଗି ତାକୁ ଭାଜ୍ମା ଠିକ୍ ସେ। ଦେଖୁନ୍, ଚିନି ପିଘଲି କରି ବ୍ରାଉନ୍ କଲର୍ ହେଇଗଲା। ଏଛେନ୍କା ଆମେ ଏଥି ଚାଉଲ୍ ଦେମା। ଚାଉଲ୍ ଦେଲା ବେଲେ ଟିକେ ଛିତିଲା ତ, ବେଲେ କ୍ୟାମେରାକେ ଟିକେ ସାଇଡ଼୍ କରିଦେଲା। ଚାଉଲ୍କେ ଆଉ ଯେନ୍ ଚିନି ବନେଇଥିଲା, ସେଟାକେ ଭାଜ୍ମା, ମେଶାମା ଠିକ୍ କରି। ଦେଖୁନ୍, ବହୁତ ବଢ଼ିଆ ସେଣ୍ଟ ଆଉଛେ ଏଛେନ୍କା। ଇହାଦେ ଆମେ ଗୁରସ୍ ଦେମା, 1.5 ଲିଟର୍, ତିନ୍ ପକେଟ୍ ଗୁରସ୍। ତାର୍ପରେ ଇଲାଇଚି ଦେମା ଆଉ ଡବକାମା, ସବୁକେ ସିଝାମା। ତାର୍ପରେ କେଶର୍ ଥିବା ବେଲେ ଦେବେ, କେଶର୍ ନାଇଁ ଥିଲେ ବି କିଛି କଥା ନାଇଁ। ଦେଖୁନ୍, ହେଇ ଆସ୍ଲାନ। ଆର୍ ଟିକେ ଆମର୍ଟା ନାଇଁ ସିଝିଥାଇ ବେଲେ ହେଥିର୍ ଲାଗି ଆର୍ ଟିକେ ପାନି ଦେଇକରି ସିଝାମି। ବହୁତ ବଢ଼ିଆ ଖୁସବୁ ଆଉଛେ। ଆଉ ଇହାଦେ ଚିନି ବି ଡାଲିଦେଲି, ହେଇ ଆସ୍ଲା ବେଲକେ। ଆଉ ସବୁକେ ମିଶେଇ ଦେଲି ଭଲ୍ କରି। କିସମିସ୍ ଥିଲା ଯେ କିସମିସ୍ ପଛେ ଦେବାର୍ କଥା, କାଁ କରି କିସମିସ୍ ଦେଲେ